ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ସକାଲୁ ଝରିଆ ଧରିଛେ, ଝରିଆ ପାଗକେ ସୁଆଁଲି ପିଠା ବନଉଛେଁ, ସୁଜିର୍ ସୁଆଁଲି ପିଠା। ଆଉ ସୁଜି ଘାଣ୍ଟି କରି ପୁରା ରେଡି କଲି, ତାପରେ ଟିକେ ଥଣ୍ଡା ହେବାକେ ଛାଡ଼ିଦେଲି। ଥଣ୍ଡା ହେଲା ପରେ ଦେଖ, ମୁଇଁ ଗ୍ୟାସ୍ରେ ତେଲ୍ ଗରମ କରିଛେଁ ଆଉ ଇଆଡ଼େ ପିଠା ବନାବି। ତେଲ୍ ବି ଗରମ ହେବା, ତାପରେ ମୁଇଁ ପିଠା ବି ବନେଇ ସାରବି। ପିଠା ବନେଇ ସାରଲା ପରେ ନେ ଛାନବି। ଆଉ ସୁଜିର୍ ସୁଆଁଲି ପିଠା ବନାବାଟା ତ ବହୁତ ସହଜ ଏ, ଆପଣମାନେ ବି ଜାନିଛନ୍। ପୁର ଦିଆଟା ଟିକେ ଟାଇମ୍ ଲାଗ୍ସି, ହେଲେ ଏନ୍ତା ସୁଆଁଲି ପିଠା ଫଟାଫଟ ବନେଇ ହେସି। ମୁଇଁ ତେଲ୍ ଟିକେ କାଢ଼ୁଥିଲି ବେଲେ ତେଲ୍ ହାଥିକିନା ବନାବି। ଆଉ ପାଣି ହାଥେଲେ ବି ଭଲ୍ ହେସି ଯେ, ପାଣି ହାଥିଥିବ ବେଲେ ନିକେ ତେଲ୍ ପିଠା ପକାଲା ବେଲେ ଚର୍ ଚାର୍ କରସି ଯେ ମତେ ଟିକେ ଭାରି ଡର୍ ଲାଗ୍ସି, ସେଥିର୍ଲାଗି ମୁଇଁ ତେଲ୍ ହାଥି କରି ଏକା ବନାସି। ଆଉ ଦେଖ, ତେଲ୍ ବି ଗରମ ହେଲା, ପିଠା ବି ବନେଇ ସାରଲି, ଏବେ ଛାନବି। ଆଜିର୍ ଝରିଆ ପାଗ୍ ନେ ଗରମା ଗରମ ସୁଜିର୍ ସୁଆଁଲି ପିଠା ଖାଇମା। ଆଜିର୍ ନାସ୍ତା ତ ପୁରା ଜମି ଯିବା। ବର୍ଷା ପାଗକେ ଫେର୍ ପିଠା ଖାଇମା। ପିଠା ଛାନି ଦେସି, ତାପରେ ଜଣେକର୍ ଲାଗି ପୋହା ବନାବାର୍ ଅଛେ, ପୋହା ବନାବି। ଏନ୍ତା ସବୁ ପିଠାକେ ଛାନି ଦେସି। ପହେଲା ବନେଇଥିଲେ ଛାନବାଟା ସହଜ ନା। ତାପରେ ପିଇବା ଲାଗି ପାଣି ଗରମ କରିଦଉଛେଁ। ଆଉ ଦେଖ, ପିଠାଟା ପୁରା ରେଡି ହେଇଗଲା। ଦେଖ, ପୁହା ବି ବନେଇଦେଲି। ତାପରେ ଗରମା ଗରମ ସମସ୍ତଙ୍କେ ନାସ୍ତା ଦେଇଦେସି, ତାର୍ ପରେ ନେ ମୁଇଁ ଖାଇବି। ସମସ୍ତଙ୍କର୍ ଚା ନାସ୍ତା ସରଲା। ତାପରେ ମୁଇଁ ଆଇଛେଁ ଛାତ୍ ଉପର୍। ଆଉ ଦେଖ, ବର୍ଷା ପୁରା କମିଗଲା ନା, ଗୁଟେ ବୁନ୍ଦା ବି ବର୍ଷା ନାଇଁ ପଡ଼ବାର୍। ତ କେତେ ପାଣି ଡୁଲିନେ ଜମିଛେ ଦେଖଉଛେଁ। ଆଗରୁ ତ ମଝି ମଝିନେ ବର୍ଷା ହଉଥିଲା ନା, ଡୁଲି ମାନେ ଓଦା ଥିଲା, ତ ଆଜିର୍ ବର୍ଷାନେ ଡୁଲି ମନ୍ତି କେତେ ପାଣି ଜମିଛେ। ଚାଷ୍ କଲା ଏନ୍ତା ଦିଶୁଛେ ଡୁଲି ମାନେ, ଝାର୍ ମାନେ ଅକରିଛେ ଯେ, ନାଇଁ ତ ଧାନ୍ ଦୁନା କିଛି ବି ନାଇଁ ବୁନବାର୍ ତା। ଆଉ ଏନ୍ତା ଜେଠ୍ ମାସେ ନେ ତ କେତେ ଧୂଲି ଉଡୁଥିସି, ହେଲେ ଇ ବର୍ଷ ନିକେ ଜେଠ୍ ମାସେ, ଇ ବର୍ଷ ସାରା ଏକା ବର୍ଷା ହଉଛେ। ସବୁ ମାସେ ନେ ବର୍ଷା ହଉଛେ, ସେଥିର୍ ଲାଗି ଘାସ୍ ଅଙ୍କରି କରି ପୁରା ଡୁଲି ମାନେ ଧାନ୍ ବୁନଲା ଏନ୍ତା ଦିଶୁଛେ। ଆଉ ଗାଁ ନେ କେତେ ସଫା ଦିଶୁଛେ, ବର୍ଷା ପଡ଼ିଛେ ଯେ, ନାଇଁ ତ ଧୂଲି ମାନେ ଉଡ଼୍ସି ଯେ ପୁରା ମଇଲା ମଇଲା ଦିଶଥିସି। ଆଉ ଇ ବର୍ଷ ଗଛ୍ ମାନକ ବି ବେଶୀ ପତର୍ ନାଇଁ ଝଡ଼ିର୍, ସବୁ ପତର୍ ଅଛେ। ନାଇଁ ତ ଏନ୍ତି ଟାଇମ୍ ନେ ପୁରା ଗଛ୍ ମାନେ ଡୁଣା ଡୁଣା ଦିଶୁଥିସି, ପତ୍ର ବି ଗୁଟେ ବି ନାଇଁ ଥିଏ। ତାପରେ ମୁଇଁ ଛାତ୍ ଉପରୁ ଆସ୍ଲି ଆଉ ରନ୍ଧା ବଢ଼ା କରୁଛେଁ। ଉଷୁନା ଚାଉଲର୍ ଭାତ୍ ଗାଲ୍ଲି ନା, ତାପରେ ଅରୁଆ ଚାଉଲ୍ ଭାତ୍ ବସେଇଛେଁ, ଡାଲି ବି ସିଝଲା ନା, ଏବେ ପରଜି ବି ଗରମ କରିଛେଁ। ଆଉ ଶାଗ୍ ସବଜି ସବୁ କଟା ଛଟା କଲି ନା, ତରକାରୀ ବନାବି, ଭଜା ବନାବି। ଆଉ ଆଜି ଖାଇବାଟା ଲେଟ୍ ହେଲେ ବି ଚଲବା, ବେଲେ ପିଠାପଣା ଖାଇଛନ୍ ତ ଖାଇବା ଲାଗି ହରବର୍ ନାଇଁ। ଆଉ ଯେନ୍ ଦିନ ଏନ୍ତା ପିଠାପଣା ଖାଇବ ବେଲେ ସେଦିନ ଭାତ୍ ଖାଇବା ଲାଗି ଜଲ୍ଦି ଇଚ୍ଛା ବି ନାଇଁ ଲାଗେ। ମତେ ଆଜି ଆରାମସେ ରାନ୍ଧି କରି ସମସ୍ତଙ୍କେ ଖିଲାବି। ଆଉ ଦେଖ, ଭାତ୍ ଡାଲି ତ ବନିଗଲା ନା, ତାପରେ ଭଜା ବନଉଛେଁ ଆଉ ତରକାରୀ ବନଉଛେଁ। ଭଜା ବି ରେଡି ହେଇଗଲା ନା। ଭଜାକେ ଓହ୍ଲେଇ ଦେଲି, ତାପରେ ପାଣି ଗରମ କରୁଛେଁ। ଆଉ ଦେଖ, ଗୁଟେ ସାଇଡ୍ ତରକାରୀ ବସିଛେ, ଗୁଟେ ସାଇଡ୍ ପାଣି ଗରମ କରି ଦେଇଛେଁ। ଆଉ ଆଜି ତ ଖାନା ଲେଟ୍ ଏକା ହେବା, ଫିର୍ ବି ମୁଇଁ ମୋର୍ କାମ୍ ସରେଇଥିସି ବେଲି ଆଉ ରନ୍ଧା ବଢ଼ା କାମ୍ ସରଉଛେଁ। ଯେ ଖାଇବି ବେଲେ ତ ତାଙ୍କେ ଦେବି, ନି ଖାଉତା ବେଲେ ଆରାମସେ ସେନେ ବସିକରି ଆପଣମାନଙ୍କର୍ ସାଙ୍ଗେ ଗପସପ କରବି। ଆଜି ସକାଲୁ ଝରିଆ ଧରିଥିଲା, ବଢ଼ିଆ ଲାଗୁଥିଲା। ଏନ୍ତା ପାଗ୍ ଥିବା ନା ଦିନ ସାରା ବୋଲି ଭାବୁଥିଲି। ହେଲେ 9:30, 10 ହେଲାକେ ବର୍ଷା କମିଗଲା, ଝରିଆ ବି କମିଗଲା, ଖରା ଦଉଛେ ନା। ଖରା ଦେଲା କି ଯେ ଏତେ ଗରମ ଦଉଛେ, ବହୁତ ଗରମ ଦଉଛେ। ଜେଠ୍ ମାସେନେ ଦେଖନୁ ଝରିଆ ଧରୁଛେ, 2 ଦିନେ 3 ଦିନେ ଝରିଆ ଆସୁଛେ ନା ମେଘ ପାଗ୍ ଧରି କରି। ତ ଏନ୍ତା ଥିଲେ ନିକେ ଖରା ମାସ୍ ଜଣା ବି ନି ପଡ଼େ, ହେଲେ ଅଷାଢ଼ ମାସେନେ ଖରା ମାସ୍ ଏନ୍ତା ଲାଗ୍ବା। ସବୁ ବର୍ଷା ତ ଏବେ ସରିଯିବା ନା, ଅଷାଢ଼ ମାସେ ଆଉ କାଣା ବର୍ଷା ହେବା ତା, ଚାଷୀକେ ହଇରାଣ କରବା। ଖାନା ପିନା, ବର୍ତନ ବାସନ ଧୁଆ ମଜା ସବୁ କାମ ମୋର୍ ସରଲା। ତାପରେ ଖରାକେ ଦେଖିଲି ଆଉ ଆମ୍ ବହରେସେ, ଆମ୍ ସଢ଼ା ବନାବି, ଖରାନେ ରଖ୍ବି ଯେ ଗୁଟେ ଦିନରେ ଆମ୍ ସଢ଼ା ବନିଯିବା ବୋଇଲି ଆଉ। ତ 1 କେଜି ଉପରେ ହେବା ଆମ୍, ଆଉ ଗୁଟେ ଆମ୍ ନିକେ ଖରାପଟା ଅଲଗା ଘୁଚେଇ ଦେଇଛେଁ। ଛାଲି କଞ୍ଚା ଦିଖୁଛେ, ହେଲେ ନିକେ ଆମ୍ ପାଚଲାଟା ହେ, ଆଉ ଇଟା ଅଲଗା ଘୁଚେଇଛେଁ। ଇଟା ଖାଇମୁ ବୋଇଲି ଆଉ ଅଲଗା ଘୁଞ୍ଚେଇ ଦେଇଛେଁ। ଆମର୍ ଆମ୍ ନିକେ ବହୁତ ମିଠା ଲାଗ୍ସି, ଭଲ୍ ଲାଗ୍ସି, ଆଉ ଗୁଦାଲ ବେଶୀ ଥିସି, ଟାକ୍ ଟିକେ ଛୋଟିଆଟା। ସବୁ ଆମ୍କେ ଧୁଆ ଧୁଇ କଲି, କଡ଼େନେ ଜୁଗରାଲି ଆଉ ଏବେ କାଟବି। କାଟି କାଟି କରି ସବୁ ଗୁଦାଲକେ ବହରାବି। ତ ଆଜ୍ଞାକେ କହିଥିଲି, ଆସ୍ବ ଟିକେ, ମତେ ଟିକେ ହେଲ୍ପ କରବ ବୋଲିକରି, ତ ହଁ କହିଛନ୍, ଆସ୍ବେ ଏବେ। ଆଉ ଏନ୍ତା ଘରେ ଥିଲେ, ଆଜ୍ଞା ଯଦି ଘରେ ଅଛନ୍ ବେଲେ ଏନ୍ତା କାମ୍ନେ ବି ଟିକେ ସାହାଯ୍ୟ କର ବେଲେ ହଁ କରସନ୍। ଆଉ ତାଙ୍କର୍ ଡ୍ୟୁଟି ଯାଇଥିଲେ ତ ମତେ ଜଣେ ଲୋକକେ ଇସବୁ କରବାର୍ ପଡ଼୍ସି। ଏବେ ତ ଖରା ଛୁଟି ଅଛେ, ତ ଘରେ ଅଛନ୍, ତ ଏନ୍ତା ଛୋଟିଆ ଛୋଟିଆ କାମ୍ରେ ହେଲ୍ପ କରସନ୍। ତ ଗ୍ରାଇଣ୍ଡର ଗିନା ଦଉଛେଁ, ଇନେ ସବୁ ଗୁଦାଲକେ ବହରା ଆଉ ଗ୍ରାଇଣ୍ଡର ଗିନାନେ ଦିଅ, ମୁଇଁ ସବୁ କାଟି ଦଉଛେଁ ଆମ୍କେ ବେଲେ ଯେ ହଁ କଲେ ଆଉ ଗୁଦାଲ ବହରେ ଦଉଛନ୍। ସବୁ ଗୁଦାଲ ବହରେ ଦେବେ ଆଉ ସେମାନେ ଯିବେ, ବାକି ସବୁ କାମ୍ ମୁଇଁ କରିବି। ଦେଖ, ସବୁ ଆମ୍ର ଗୁଦାଲ ବହରେ ଦେନୁ, ତାପରେ ଗୁଟେ ଗ୍ରାଇଣ୍ଡର ଗିନା ଭର୍ତ୍ତି ହେଇଯାଇଛେ। ତ ମୁଇଁ ଅଧାକେ ନିକେ କଡ଼େନେ କାଢ଼ିଦେବି, ତାପରେ ଏନେ ଗ୍ରାଇଣ୍ଡିଙ୍ଗ କରବି। ବେଲେ ଭର୍ତ୍ତି ହେଲେ ନିକେ କାଣା ହେସି କି ପେଷ୍ଟ ଭଲ୍ ବି ନି ହୁଏ, ଅଧା ଠେଲା ଠେଲା ବି ରହିଯାଏସି। ସେଥିର୍ ଲାଗି ଦୁଇଥର କରି ଅଧା ଅଧା କରବି ଯେ ବଢ଼ିଆ ପେଷ୍ଟ ହେବା। ହାତେନେ ଚଟକି କରି ବି ବନାଲେ ହେସି ଯେ, ଚଟକି ଦେଲାଟା କାଣା ହେସି କି ଟିକେ ଠେଲା ଠେଲା ରହିଯାଏସି, ଆଉ ଏନ୍ତା ଗ୍ରାଇଣ୍ଡିଙ୍ଗ କରିଦେଲାଟା ପୁରା ପେଷ୍ଟ ବଢ଼ିଆ ହେସି, ଟିକେ ବି ଠେଲା ନି ରହେ। ଏତେ ଗୁଡ଼ା ଆମ୍କେ ଏକା ସାଙ୍ଗେ ଖାଇ ବି ନି ହୁଏ, ଆଉ ଖାଇବ ବେଲେ ନିଜର୍ ପେଟ୍ ଖରାପ୍ ହେବା, ଆଉ ରଖି ରଖି କରି ଖାଇମୁ ବେଲେ ଆମ୍ ଖରାପ୍ ହେଇଯିବା। ସେଥିର୍ ଲାଗି ସେ ସବୁକେ ଭାବଲି ଆଉ ନେଇ ଅଧାକେ ଆମ୍ ସଢ଼ା ବନାସି ବୋଇଲି ଆଉ ବନଉଛେଁ। ଆଉ ଦେଖ, ଗ୍ରାଇଣ୍ଡିଙ୍ଗ କରିଦେଲି ଯେ କେତେ ବଢ଼ିଆ ପେଷ୍ଟ ବନିଛେ, ପୁରା ପାଲିସ୍ ହେଇକିନା ବଢ଼ିଆ ହେଇଛେ। ଆଉ ହାତେ ଯଦି ଚଟକି ଥିତି ବେଲେ ଅଧା ଠେଲା ଠେଲା ବି ରହିଥିତା, ଭଲ୍ ଭାବରେ ଏନ୍ତା ପାଲିସ୍ ନେଇ ହେଇଥିତା। ତାପରେ ଯେନ୍ଟା ବାକି ଥିଲା ସେଟାକେ ଫେର୍ ଗ୍ରାଇଣ୍ଡର ଗିନାନେ ଦେଇକିନା ଗ୍ରାଇଣ୍ଡିଙ୍ଗ କରିଦେଲି ଆଉ କଡ଼େନେ ରୁକେଇଦେଲି। ଦେଖ, କେତେ ସୁନ୍ଦର ହେଇଛେ ନା? ଇନେ ସାଧା ବରଫ ଦୁଇଟା ପକେଇ କରି ମ୍ୟାଙ୍ଗୋ ଜୁସ୍ ବନାସି ବେଲେ ବି ହେବା। ତ କେତେ ବଢ଼ିଆ ହେଇଛେ। ତାପରେ ଏବେ ନିକେ ଗ୍ୟାସ୍ ଜଲାବି ଆଉ ଗ୍ୟାସ୍ରେ ଗରମ କରବି। ଯେନ୍ ପାଣି ଅଂଶ ଅଛେ ସେ ସବୁ ପୁରା କମିଯିବା। କମିଗଲା ପରେ ଯିକରି ଥାଲିନେ ତେଲ୍ ଟିକେ ସୁଆଁରି ଦେବି ଆଉ ସେ ଥାଲିନେ ରୁକାବି। ତ ଦେଖ, ଇଆଡ଼େନେ ସବୁ ପାଣି ଅଂଶ ପୁରା କମିଗଲା ନା। ତାପରେ ମୁଇଁ ଥାଲିନେ ତେଲ୍ ଦଉଛେ। ଆଉ ତେଲ୍ ନାଇଁ ଘଷଲେ ବି ରୁକାଲେ ହେତା ଯେ, ତେଲ୍ ଘଷଲେ କାଣା ହେସି କି ପୁରା ଭଲସେ ଖୁଲି ହେସି। ଆଉ ତେଲ୍ ଯଦି ନାଇଁ ସୁଆଁରିଥିବ ଥାଲିନେ ବେଲେ ଟିକେ ଲଟକିସି, ଚିପକସି। ସେଥିର୍ଲାଗି ତେଲ୍ ଟିକେ ସୁଆଁରି ଦେଲେ ଏକା ବଢ଼ିଆ ହେସି। ଦେଖ, ପାଣି ଅଂଶ କମିଗଲା କି କେତେ କମିଗଲା, ନାଇଁ ତ କେତେ ବେଶୀ ଥିଲା। ତାପରେ ନିକେ ଗ୍ୟାସ୍ ଅଫ୍ କଲି। ଗ୍ୟାସ୍ ଅଫ୍ କରି କରି ଥଣ୍ଡା ହେବାକେ ଛାଡ଼ିଦେବି। ତାପରେ ଥାଲିନେ ରୁକାବି। ଗରମ ଗରମ ଥାଲିନେ ରୁକେଇ ଦେଲେ ଥାଲିକେ ଅଲଗା ଜାଗାନେ ଘୁଞ୍ଚେଇ ନି ହୁଏ, ବେଶୀ ତପବା। ଆଉ ସିଆଡ଼େ ଗ୍ୟାସ୍ ଅଫ୍ କଲି, ଆଉ ସବୁ ଟାକ୍ ଛୁଲକା ସବୁକେ ଏବେ ନେବି ଫିଙ୍ଗିଦେବି। ଦେଖ, ଥାଲି ନେ ରୁକେଇ ଦେଲି, ତାପରେ ନେ ଚାମୁଚ୍ ନେ ସବୁ ଆଡ଼େ ନେ ଟିକେ ବିରଫାଲି ଦେସି। ଆଉ ନେବି ଆଉ ଛାତ୍ ଉପରେ ନେ ଖରା ନେ ରଖବି। ଆଜି ତ ଗୁଟେ ପହର୍ କଟିଗଲା ନା, ଖରା ନାଇଁ ନା। ତାପରେ ଗୁଟେ ପହରର୍ ଖରା ନେ ପୁରା ନାଇଁ ଜମେ, ତ କାଲି ସକାଲୁ ଫେର୍ ଖରା ନେ ଦେବି ଯେ ଭଲ୍ ଭାବରେ ଜମବା। ଆଉ ଦେଖ, କେତେ ବଢ଼ିଆ ହେଇଛେ ନା। ବେଶୀ ମୋଟା ନି କି ବେଶୀ ପତଲା ବି ନି କରବାର୍। ବେଶୀ ପତଲା କଲେ ତ ଆଜି ଗୁଟେ ପହର୍ ନେ ଏକା ବନି ଯାତା, ହେଲେ ଟିକେ ମୋଟା କରିଛେଁ, ସେଥିର୍ଲାଗି ଆଜି ଗୁଟେ ପହର୍ ନେ ନାଇଁ ବନେ। ତ ଦେଖ, ମୁଇଁ ନିକେ ଛାତ୍ ଉପରେ ରଖିକରି ତାର୍ ଉପରେ ଜାଲି ଗୁଟେ ଡାବି ଦେଇଛେଁ। ଇ ପାଖେ ପାଖେ ବଗ ମାନେ ଅଛେ, ଠୁକି ଠୁକା ଦେବା ବୋଇଲି ଆଉ ଇଟା ଜାଲିକେ ଲଦି ଦେଇଛେଁ। ଆଉ ଇ ଭିଡିଓ ହଉଛେ ତାର୍ ଆର ଦିନର୍ ଭିଡିଓ ହେ। ଆଜି ବି ଆମ୍ ଅଣା ହେଇଛେ। ତ ନାଇଁ ଘୁଞ୍ଚେଇଥି ଆମ୍ ମନକେ, ଇନେ ଏକା ବାହାରେ ଥିଲା, ତ ଏବେ 4 ବାଜଲାକେ ଘୁଞ୍ଚଉଛନ୍ ବେଲେ ସକାଲୁ ଅଣା ହେଲା 10-11 ବଜାନେ। ଆଜି ତ ପୁରା ସକାଲୁ ଖରା ଏକା ଦଉଛେ। ଆଉ ଇ ତିନି ଚାରିଟା ଆମ୍ ଘୁଞ୍ଚେଇଥିନୁ, ବଡ଼ ବଡ଼ ଆମ୍ ହେବେନୁ। ଆଉ ତ ସବୁ ଆମ୍କେ ନିକେ ଡେକ୍ଚି ନେ ଭରି କରି ଭିତରେ ନିଆ ହଉଛେ। ଉମ୍ହାମୁ ଆଉ ପାଚଲା ବେଲକେ ବିକମୁ, ଏତେ ଆମ୍କେ ସେ ଖାଇମୁ କେଁ? ଆଉ ଟାଁକ୍ ତ ସବୁ ଜୁଡ଼ି ଗଲାନା, ନାଇଁ ତ ଆମୁଲ୍ ବି କରିଥିତୁଁ। ଇ ବର୍ଷ ଆମୁଲ୍ ଲାଗି ବି ଆମ୍ ନାଇଁ ତୁଲିର୍। ସେ ଟାଇମ୍ରେ ଆମ୍ ଛୋଟ୍ ଛୋଟ୍ ଥିଲା, ତ ଟିକେ ବଡ଼୍ ହଉ ବେଲାକେ ଟାଁକ୍ ପୁରା ଜୁଡ଼ି ଗଲା। ଏବେ ଆଉ ଆମୁଲ୍ ବନେଇ ନି ହୁଏ, କାଟି ନି ହୁଏ। ଆଜିର୍ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍।